ଏଇଟା ଆଉ ଏଇଟା ସେମ୍। ଡିଜାଇନଟା ସେମ୍। ଏଇଟା ଗୁଟେ ଜାଗା ଗେଲୁଛୁ। ବନେଇଛୁ ଯଦି ଭଲ୍ ନାଇଁ ଲାଗ୍ଲା। କଜଲ ମାଖିଛୁ ବେଲେ ତୋର୍ ଆଖି ଡାର୍କ ସର୍କଲଟା ପଲେଇ ଯାଉଛି କେନ୍ସି? ହଁ, ଝୁମରା ରାତି ନା ଶୋଇବାର, ବୁଲି ଯିମି, ବୁଲି ଯିମି ବୋଲି, ନାଇଁ କେଁ? ହେନ୍ତେ ଫଟୋ ବି ହେବୁ ବାବା। ହଉ ଚା। ହାଁ? ଭଲ୍ ଲାଗଲା? ତ ଯେନ୍ ପିଇ କରି ପୋଜ୍ ମାରୁଥିଲୁ, ହେଟା ଢୁକେ ନା ପିନ୍ଧି? କାରଟା? ଦେଖୁ। ମୁଇଁ ତ ଇଟା କାଣା କି ଆଜକା ଗୁଟେ ଇଟା କପ୍ତାନ ଡ୍ରେସଟେ ମୁଇଁ ଇଟା ଘିନିଥିଲି। ସୌମ୍ୟାର ବାପା ନାଇଁ ଦେଖବାର୍, ଶୋଇ ପଡ଼ିଛନ୍। ଦେଖିଲେ ଆଉ। ତ ଏଇଟା ଗୁଟେ ପିନ୍ଧିଛେଁ, ଭଲ୍ ଲାଗୁଛେ। ଇହାଦେ ଚାଲ। ତ ଫାଇନାଲି ଆମେ ବାହାରି କରି ପଲେଇ ଆସ୍ଲୁ। ଆଉ ହଜବେଣ୍ଡ କହିଲେ, ମୁଇଁ ଶ୍ରୁତିକେ ରଖିଛେଁ, ଆଉ ଯାଇକରି ତମେ ବୁଲାବୁଲି କରି କରି ଆସ ବେଲେ। ବେଲେ ସେଥିର୍ଲାଗି ଆମେ ମା, ମୁଇଁ ଆଉ ଝିଅ କରି ଆସିଛୁଁ। ଆଉ ଏଇଟା 1 ନମ୍ବର ମାର୍କେଟ ଆସିଛୁଁ, ଟିକେ ଦୁରିଆ ପଡ଼୍ସି। ବାକି କିଛି କିଛି ଜିନିଷ୍ ନା ୟୁନିକ୍ ଜିନିଷ୍ ମାନେ ଆସିଛେ, ତ ସେଥିର୍ଲାଗି ଇହାଦେ ଦେଖବାର୍ ଲାଗି ଇଟା ଆସିଛୁଁ। ମା ତ ପହେଲା ଆଉ ଗୋଟେ ଥର ଦୁଇ ଥର ଆସିଥିଲା, ବାକି ଇହାଦେ ସବୁ ଜିନିଷ୍ ଅପଡେଟ୍ ହେଇଛେ। ଏଇଟା ଗୋଟେ ପ୍ଲାଷ୍ଟିକ୍ ସେକ୍ସନ୍ ପଡ଼ିଛେ, ମାନେ 50% ଅଫ୍ରେ। ବାକି ସେନୁ ପଚରାଲୁ କି ଗୁଟେ ବାଲ୍ଟିନ୍ 300 ଟଙ୍କା, 350 ଟଙ୍କା ଲେଖା ହେଇଛେ। ବେଲେ ପଚରାଲୁ କି ଆମେ ଏଇଟା ମାନେ କଟିକରି ଫେର୍ ଆସ୍ବା କେଁ ବୋଲି। ବାକି କହିଲେ କି ସବୁ କଟିକରି ଲେଖା ହେଇଛେ, 50% ଅଫ୍ରେ ଆମେ ଦଉଛୁଁ, ଏନ୍ତା କହିଲେ। ବାକି ଇହାଦେ ଦେଖୁଁ କେତେ ଜିନିଷ୍, କେତେ ମାନେ ଟୋଟାଲ୍ ଜିନିଷ୍, ଘର୍ କରବାର୍ ଯେତ୍କି ଜିନିଷ୍ ଅଛି, ପୁରା ଟୋଟାଲ୍ ଜିନିଷ୍ ଅଛି। ଏଇଟା ଗୁଟେ ଦେଖୁନ୍, ସର୍ଭିଂ ଇଏଟା ଅଛି। ଆରାମସେ ପାସ୍ତା ଫାସ୍ତା କି ରେସିପି ବେସିପି ସୁଟ୍ କରବାର୍ ଲାଗି ନା ବହୁତ ବଢ଼ିଆ ବାଉଲ୍ ଅଛି। ଆଉ ଏଇଟା କେତେ, 699 କି 799 ଏନ୍ତା ସମଥିଙ୍ଗ ଥିଲା। ଆଉ ଏଇଟା ବଡ଼ ଡବା ପ୍ଲାଷ୍ଟିକ୍ ସେକ୍ସନ୍, ଷ୍ଟିଲ୍ ବି ଅଛି। ଆଉ ଏଇଟା ଦେଖୁନ୍, ଷ୍ଟିଲ୍ର ଖାପନିଟା ନା କାଣା ହେସି କି କିନି ଭାଙ୍ଗି ଯାଏସି, ବୋଇଲେ ସେଥିର୍ଲାଗି ମୁଇଁ ଇହାଦେ ଷ୍ଟିଲ୍କେ ଟିକେ ପ୍ରିଫର୍ ନା କରବାର୍ ବିଲକୁଲ୍। ଆଉ ଏଇଟା ଦେଖୁନ୍, କପ୍ ମାନେ ଅଛେ, ଆଉ ଟ୍ରିଓର ଅଛେ, ଗ୍ଲାସ୍ ମାନେ 350, 380 ଏନ୍ତା କରି ଅଛେ କେତେଟା ଗ୍ଲାସ୍। ଆଉ ଏଇଟା ଦେଖୁନ୍, ଆଗ୍କେ ଇହାଦେ ମା ଏଇଟା ଦେଖୁଥିଲା କାଣା କାଣା। ଆଉ ଇନୁ ବି ଦେଖୁନ୍, ମିକ୍ସିଂ ବାଉଲ୍ ମାନେ କାଚର ବହୁତ ବଢ଼ିଆ ବଢ଼ିଆ ଅଛି। ଛୁଆମାନଙ୍କର ସ୍କୁଲ ଟିଫିନ୍ ଅଛି। ତ ସ୍କୁଲ ଟିଫିନ୍ ତ ମୁଇଁ ଇହାଦେ ରିସେଣ୍ଟ ଆନିଛେ, ତ ସେଥିର୍ଲାଗି ମତେ ଟିଫିନ୍ ଦରକାର ନାଇନ ବୋଇଲେ ମୁଇଁ ଟିଫିନ୍ ଆଉ ନାଇଁ ଇଏ କରି। ତ ଏଇଟା ଇହାଦେ ମୁଇଁ ଇନୁ ସେ ଆଗର ସେକ୍ସନଟା ଦେଖୁନ୍, ଏଇଟା ଷ୍ଟିଲ୍ଟା। ବୋଇଲେ ଇହାଦେ ଆମେ ଜଷ୍ଟ ଖାଲି ବୁଲାବୁଲି କରି କରି ଯାଉଛୁଁ। ଆର୍ ମୋର୍ ହାତେ ଯେନ୍ ଆପଣମାନେ ଡବାଟା ଦେଖୁଛନ୍, ଏଇ ଡବାର ପ୍ରାଇସ୍ ଆପଣମାନେ ଶୁନଲେ ପୁରା ମାନେ କେନ୍ତା ହେଇଯିବେ। ଡବାରେ ଏନ୍ତି କାଣା ଅଛି? ମୁଇଁ ଇ ଡବା ସେମ୍ଟା ପୁରା ଏସ୍ପ୍ଲାନେଡ଼୍ରେ ଦେଖିଥିଲି। ଆଉ ସେମ୍ ଡବା ଏଇଟା, ଇ ଡବାର ପ୍ରାଇସ୍ ହଉଛି 1200 ଟଙ୍କା, ମାନେ 1199 ଟଙ୍କା ଅଛି ହେ ଗୁଟେ ଡବାକେ ଯେନ୍ ମୁଇଁ ଥୁଇଲି ଇହାଦେ ହେଟା। ବୋଇଲେ ପୁରା ହେଭି ରେଟ୍ ମାନେ ଅଛି ଇନୁ। ଆଉ ଝିଅ ପୁରା ଦେଖିକରି ପୁରା ସକ୍ ହେଇଯାଇଛେ। ତାକର୍ ସେନୁ କାଣା କି ସେମାନେ କେନ୍ସି ଆଡ଼େ ବୁଲାବୁଲି କରି ଯାଏନ୍ନି, ଖାଲି ଘରେ ଥିସନ୍ ନ। ବୋଇଲେ ସେଥିର୍ଲାଗି ଇଟା ପହେଲା ଥର ଆଜକା ବୁଲି ଯାଇଛେ ବୋଇଲେ ପୁରା ସେ ଜିନିଷ୍ ମାନେ ଦେଖିକରି ନା ବହୁତ ଖୁସ୍ ହେଇଯାଉଛେ। ଆଉ କେଭା କେନ୍ତା ନା ବ୍ରେକ୍ ନେଇକରି ଲାଇଫ୍ରେ ବୁଲାବୁଲି କରି ଯିବାର୍ କଥା। ବାକି ସେ ତାକର୍ ଘରେ, ତାକର୍ ହେନୁ ବିଲକୁଲ ଏଲାଉ ନାଇନ କି ସେମାନେ ବୁଲାବୁଲି କରି ଯିବେ। ତ ମା ଇହାଦେ ଦେଖୁଥିଲା ଟ୍ରାଭେଲର ଲାଗି ବୋତଲଟେ ପତଲାଟା, ଯେନ୍ଟା କି ବଢ଼ିଆ ସେ କ୍ୟାରି କରିହେବା। ଆଉ ବୋତଲର ପ୍ରାଇସ୍ ବି ଶୁନିକରି ଆପଣମାନେ ପୁରା ହଇରାଣ ହେଇଯିବେ। ବୋତଲର ପ୍ରାଇସ୍ଟା ହେଇଯାଉଛେ 999, ହେଡ଼ି ଛୋଟଟା, ମିଲ୍ଟନ କମ୍ପାନୀ ଲେଖା ହେଇଛେ, ବାକି କିଜାନେ କାଣା ହେଇଛେ। ଆଉ ଇ ଥାଲିଟା ମାକେ ପସନ୍ଦ ଲାଗିଥିଲା, ଯୁଡ଼େ ଥାଲି ନେଇଯିମି ଯେନ୍କି ଗଲେ ଥାଲି ଗିନା। ପୁରୀନୁ ବି ଯାଇଥିଲା, କେତେଟା ଗିନା ଆନଲା, ସେଟା ମୁଇଁ ଆପଣମାନଙ୍କୁ ଯେତ୍କି ତାର୍ ପୁରା ସପିଂ କମ୍ପ୍ଲିଟ୍ ହେଇଗଲା, ମୁଇଁ ସବୁ ଆପଣମାନଙ୍କୁ ଥରେ ଦେଖାମି। ଏଟା ଅଲଗା ଅଲଗା ଭେରାଇଟିର ଥିଲା। ଏଇଟା ଗୋଟେ 270 ଟଙ୍କା ଥିଲା, ଆଉ ସେଟା 350 ଟଙ୍କା ଥିଲା। ଏଇଟା ଆଉ ଗୋଟେ ଏକ୍ସଟ୍ରା ଅଛି। ଏଇଟା 300 ଟଙ୍କା ଅଛି। ଏଇଟା 300 ଟଙ୍କା। ହାଁ? ଚାଲ୍ ବୁଲିକରି ଦେଖମା, ନେବାରଟା ପଛେ ନେମା। ହଁ, ବୁଲିକରି ଦେଖମା, ଯୋଉ ଜିନିଷ୍ର ଉପଭୋଗ କର୍ମା। ଚାମଚ ଗୁଟେ ଗୁଟେ ନେମା, ନୂଆ ଜିନିଷ୍। ବେଲା ମାନେ ଦେଖେ। କେତେ ସେଟା ଲେଖା ହେଇଥିବା ପଛ ପଟେ। ଏଟା ହେଇଯାଉଛି ଆମର 219 ଲେଖା ହେଇଛି। ଜାଗାକେ ନିଆ ହେବା, ତାର ବାହାରେ ନା ନିଆ ହୁଏ। ନା, ତାୱା ଅଛି କେଁ ଦେଖ ତ। ମସ୍ତ ଲାଗୁଛେ ନା? କରବୁ କି ହେଥିରେ? ବଡ଼ ହେଲୁନ। ପ୍ଲାଷ୍ଟିକ୍ ସେକ୍ସନଟା ଏଟା। କାଣା କାଣା ହେଟା ତତେ ଫେର୍ ଆଟ୍ରାକ୍ଟିଭ୍ କଲାନି। ନେବୁ ବୋଲେ ଇ ଟାଇପ୍‌ର ରେ, ସ୍କୋୟାର ଟାଇପ୍‌ର, ସ୍କୋୟାର ଡିଜାଇନ୍, ଇ ଟାଇପ୍‌ର ଅଛି। ମୋଟା ମୋଟାଟା। କେତେ ଟଙ୍କା ଏଟା? ଧର୍, ନେମା ଦୁଇଟା। ନେମା ଦୁଇଟା। ହେ କଲର୍ ନେବୁ? ପିଙ୍କ। ପିଙ୍କ କଲର୍‌ଟା। ହଉ। ହଁ, ହେ କଲର୍ ନୁ। ଏଟା। ନାଇଁ, ନାଇଁ, ବଡ଼ଟା ନା କର। ଡାଲିଆ ମୋର୍ ଘରେ ପେକ୍ ହେଲାନ, ପଡୁଛେ। ଚାଲ୍, ହେ ଡବା ଦେଖମା। ଏ ମା। ତ ଡବା ସେକ୍ସନ୍‌ନୁ ମା'କେ ଆନବାଟା ବଢ଼ା ମୁସ୍କିଲ୍ ଥିଲା। ଥାଲି ଦୁଇଟା ନେମି ନେମି ବେଲା, ଫିର୍ ବେଲା କି ନାଇଁ ନାଇଁ, ଗଲା ବେଲକେ ଆଏଲେ ନେମି ଯେତେବେଲେ ବେଲା। ତାପରେ ଏଇଟା ରୋଡ୍ ସାଇଡ଼୍‌ରେ ଯେନ୍ ଦୁକାନ ମାନେ ପଡ଼ିଥିସି, ସେ ଦୁକାନରେ ଟିକେ ଅଟକିଲା। ଆକ୍ଚୁଆଲି ସୌମ୍ୟା ନା ବହୁତ ହଇରାଣ କରସି, କେନକେ ବୁଲିଗଲେ କିନି ଘରକେ ନାଇଁ ନେଲା କି, ନାଇଁ ନେଲା ତାହାକେ ଅସୁବିଧା ଗୁଗାବା, ଆଉ ନେଲେ ନା ସେନୁ ଇଟା ଘିନମି, ସେଟା ଘିନମି, ଏନ୍ତା କରମି ବୋଲି ଏତେ ପରିଶାନ କରସି। ପଛାଡ଼କେ ନା ପୁରା ଡ୍ରେସ୍ ମାନେ ଘିଚୁଥିସି, ମତେ ପୁରା ଇନ ରିସ୍ମି ଲାଗିଗଲା। ସେ ସାନ୍‌ଟାକେ ପଛେ ଏନ୍ତା ହେଇଥିତା, ତାହାକେ ଆନଲେ ମତେ ପୁରା ରିସ୍ମି ଲାଗିଗଲା। ଏଇ ଜାଗାରେ ପୁରା ପିଟିଛେଁ ବି ଗୁଟେ ଚଟକନ୍ ଡେନୁ। ତ ମା'କେ ମୁଇଁ କହେସିଁ ତାହାକେ ଅନନେସେସରି ଜିନିଷ୍ ମାନେ ନାଇଁ ଘିନି ଦେ। କାଁ ହେଲା ଯେ ଦେଖୁନ୍, ଆମେ ହପ୍ତାକ ଦୁଇଥର ତିନିଥର ବାହାର ଆଡ଼େ ବୁଲି ଯାଉଛୁଁ, ତାକର୍ ଲାଗି ଆନୁଛୁଁ, କ୍ଲିପ୍ ଇଟା ମାନେ ସବୁ ଆନୁଛୁଁ, କିନ୍ତୁ ସେଟା ମାନେ ବିଲକୁଲ ରହେବାର୍ ନାଇଁ, ଭାଙ୍ଗି ଯାଉଛେ। ତ ବେଟର୍ ସେ ପଢ଼ା ଛୁଆ ଏ, ଇହାଦେ ତାହାକେ କିଛି ଦରକାର୍ ନାଇଁନ, ମୁଇଁ ନାଇଁ ନେ ବୋଲସିଁ, ବାକି ମା ନାଇଁ ମାନେ। ତାର୍ ମନେ ମନେ କାଣା କାଣା ଘିନି ଦେଇଛେ, ଆଉ ଏଇ ଝିଅ ନେବା ବୋଲିକରି ମା ଇହାଦେ କାଣା କାଣା ଘିନୁଛେ ଇଟା ବଟାବା ତାହାକେ ଯେ, ଆଉ ସେମାନେ ବି କେଲକା ପଲାବେ। ଆଉ ତାପରେ ଦେଖୁନ୍, ଇଏଟା କାଣା କି, ହଁ, ସେ ମୋର୍ ବୁହେନ୍ଟେ ବି ଯେନ୍ ଅଛି ଏମ୍‌ପି ନ, ନେହା ତାର୍ ନାଁ। ତ ସେ ତାର୍ ଲାଗି ଫେର୍ ଇହାଦେ ମା ଇଟା କୋରିଆନ୍ କ୍ଲେଚର୍ କି କାଣା ଟୁକେଲ୍ ଲଗାବେ ବୋଲି ଦେଖୁଥିଲା। ବାକି ଏତେ ବଡ଼୍ ବଡ଼୍ କ୍ଲେଚର୍ ଝିଅ ପିଲା କେନ ଲଗାବା? ଛୋଟ୍ ଛୋଟ୍‌ଟା ହେଲେ ଗୁଟେ ଅଲଗା କଥା, ଛୋଟ୍ ଛୋଟ୍‌ଟା ହେଲେ ସେ ଭଲସେ ଲଗେଇ ପାରବା। ବେଲେ ଏଇଟା ଇହାଦେ ତାର୍ ଲାଗି କ୍ଲେଚର୍ ଦେଖଲୁ, ଚାର୍ ପାଞ୍ଚଟା ନେଲା। ଆଉ ତାପରେ ମା ଟିକଲି ବିନ୍ଦି କରି କାଣା କାଣା କରି କରି, ଇମାନେ ଆକ୍ଚୁଆଲି 8 ବର୍ଷୁ ଆସିଛନ୍ ନା, ବେଲେ ଯେତ୍କି ହେଲା ହେତ୍କି ସମ୍ଭବରେ ଏଇଟା ମା ସବୁ ଘିନାଘୁନି କଲା ଏଇଟା। ଆଉ ଇହାଦେ ସୌମ୍ୟା ଦେଖୁନ୍ ବହୁତ ହଇରାଣ କରୁଛେ, ବେଲେ ସୌମ୍ୟାକେ ମୁଇଁ ଗାଲି ଦଉଛେଁ। ବେଲେ ଏଇଟା ଫେର୍ ମା ବେଲା କି ଥେଇଦେ, ମୁଇଁ ଚୁଟକି ଘିନିଦେମି, ମାଗୁଛେଁ ବେଲା। ଆଉ ଫେର୍ ଇହାଦେ ଏଇଟା ଚୁଟକି ଚୁଟକା ଘିନୁଛେ ମା, ବହୁତ ହଇରାଣ କରସି। ଆଉ ଆଜକେ 3-4 ଦିନ ହେଲାନ ବ୍ଲଗ୍ ଦେଇ ନାଇଁ ପାରବାର୍, ସେଥିର୍ ରିଜନ୍‌ଟା ହେଇଯାଉଛେ ଦିହିଟା ଭଲ୍ ନାଇଁନ। ଆଉ ମିନି ବ୍ଲଗ୍ ଗୁଟେ ଗୁଟେ ଦଉଛେଁ, ଆପଣମାନେ ଟିକେ ନିହାତି ସପୋର୍ଟ କରବେ। ତ ଇହାଦେ ଏଇଟା ଦେଖୁନ୍ ଆଗ୍‌କେ, ଆଉ ଇନୁ ଆଗ୍‌କେ କାଣା ହେଲା ମୁଇଁ ଆପଣମାନଙ୍କୁ ଭିଡ଼ିଓରେ ଦେଖଉଛେଁ କି ଇନୁ ଇହାଦେ ମା ନା ପୁରା ଇଟା ଶାଢ଼ୀ ଘିନବାର୍ ଲାଗି ବଜା ହେଇଗଲା। ତ ଇହାଦେ ଇନୁ ଯେନ୍ ଯିବେ ସେ ଅଣ୍ଡରଗ୍ରାଉଣ୍ଡ ମାର୍କେଟ ଯେନ୍ ଅଛେ, ସେନୁ ଇହାଦେ ଅଛି। ଏଟା ଆପଣଙ୍କର 20 ଟଙ୍କା, ଏଟା ଏଇଟା 20, ଏଟା ହେଲା 30, 50, ଏଟା ହେଲା 60, 110, ଇଏ ହେଲା 20, 130, ଇଏ ହେଲା 20, 150, ଇଏ ହେଲା 30, 180, 180, 20, 200, ଏଟା ହେଲା 40, 200। ଇହାଦେ ମାର ଚାଲିଛେ ବାର୍ଗେନିଂ, ଦେଖିପାରୁଥିବେ। ହେ କର। 40 ଟଙ୍କା। ନାଇଁ, କାଣା ହେଇଗଲା? 200 ଟଙ୍କା ଖର୍ଚ୍ଚା ହେଇଯାଇଛେ ଯେ ଟେନସନ୍ ହଉଛୁ ନାଇଁ? ହଁ, ବଇଛେ। ଏଁ? ଅଟା? କିଛି ନା, ଆଚ୍ଛା। ଲାଇଟ୍ଟା କଟି ଯାଇଛେ, କେନ୍ତା ଦିଶୁଛେ ଦେଖିପାରୁଥିବେ। ଆଉ ଏଟା ହେଇଗଲା ଆମର ଭୂତଳ ମାର୍କେଟ, ଇନକେ ଆମେ ଯିମୁ ଇହାଦେ। ଏ ମା, ହେଲା କେଁ? ଲାଇଟ୍ଟା ଆସିଗଲା। ଏ ମା, ଚାଲ। ନାଇଁ, ଚାଲ। ଏ, ଚାଲ ମା। ହଉ, ଚାଲ। ସରବା ବୋଲିକିରି ଆମେ ଏଇଟା ଶାଢ଼ୀ ସୁଢ଼ା ଫେର୍ ଇହାଦେ ବାକି ଅଛେ ତେନ୍ ବେଲେ ସେନୁ ମା ଦେଖବା ଶାଢ଼ୀ। ଯିବୁ, ଶାଢ଼ୀ ଅଛି ହେଲା। ଇନକେ ଆସିଥିଲୁ କେଭେ କି? ଆସିଥିଲୁ? ତ ଇନୁ ମାକେ ଟିକେ ମତେ ଜହ କଣ୍ଟ୍ରୋଲ କରା ଲାଗ୍ବା ବେଲେ କାଣା ଘିନା ହେଇଛେ ସେଟା କମ୍ପିଟିସନଟା ଚାଲିଛି। ତ ଆକ୍ଚୁଆଲି କିନି ଯେନ୍ ଜିନିଷ୍ ହେଲେ ମା ଦେଖିଥିଲେ ଯାଏସି, ପୁରା ତାହାକେ ନେବାଟା ମୁସ୍କିଲ୍ ହେଇଯାଏସି, ବୁଝଲେ? ମାନେ କାଣା କୁହନ୍ ତ, ଇଏ ଅଟକିତିଲ୍ ଯିବା। ମୋର୍ ହିସାବରେ କାଣା, ମୁଇଁ ଯେତେ ବଜେଟ୍ ଧରିଥିସି, ମତେ ଯେନ୍ ଜିନିଷ୍ ଘିନବାର୍ ଥିସି, ମୁଇଁ ସେ ଜିନିଷ୍କେ ହିଁ ଯାଏସି। ଆଉ ହେନ୍ତେ ତ ସବୁ ଜିନିଷ୍ ପଡ଼ିଛେ, ମାନେ ବହୁତ ଜିନିଷ୍ ମାନେ ଅଛେ ଯେନ୍ଟା କି ମାନେ ଯେ ଯେନ୍ଟା ନେବାର୍ କେ ଚାହେବା ନେବା, ଯେନ୍ ଜରୁରତ୍ ନାଇନ। ମନେ କରୁନ୍ ଜଣେକେ ଶାଢ଼ୀ ଦରକାର୍ ଅଛି, ତ ସେ ଶାଢ଼ୀ ଦୁକାନ୍କେ ହିଁ ଯିବା, ଡ୍ରେସ୍ ଦୁକାନ୍କେ ଯିବାର୍ କେନ୍ ଦରକାର୍ ଅଛି? ମାନେ ମୁଇଁ ମୋର୍ ସେଟା ହେନ୍ତା। ଆଉ ସୌମ୍ୟାର ପରେଶାନ୍ କରବାଟା ଇହାଦେ ତେଲ୍ ନୁହେଁ, ସରେଇ ତେଲ୍। ଆଉ ଏଇ ଦୁକାନରେ ମୁଇଁ ଆପଣମାନେ ମନେ କରୁନ୍ ଗୁଟେ ବଢ଼ିଆ ପାଟ ଶାଢ଼ୀଟେ ଦେଖିଥିଲି, ତ ସେଥିର୍ଲାଗି ମା ପଚରଉଥିଲା ସେଇଟା ଅଛି କେଁ। ଆଉ ଏଇଟା ସେ ମ୍ୟାଥମେଟିକ୍ସ ଶାଢ଼ୀ, ଆଉ ଏଇଟା ଓଡ଼ିଆ, ଏଇଟା ବର୍ଣ୍ଣମାଲା ଲେଖା ହେଇଛେ। ତ ହେ ଶାଢ଼ୀଟା, ତ ଇ ଶାଢ଼ୀ ମାକେ ପସନ୍ଦ ନାଇଁ ଆସ୍ଲା, ଆଉ କପଡ଼ାଟା ଭଲ୍ ନାଇଁ ଲାଗ୍ଲା। ତୁଇ ଯେନ୍ ଦେଖିଥିଲୁ ସେ ବ୍ଲୁ କଲର୍ର ପାଟଟା, ମାନେ ସେ ଟାଇପ୍ର, ତ ସେ ଟାଇପ୍ର ଏମାନେ କହିଲେ କି ସେ ଟାଇପ୍ର ଟ୍ରେଣ୍ଡଟା ସରିଯାଇଛେ ଏବେ, ଆଉ ଇହାଦେ ଟିକେ ଅଲଗା ଟାଇପ୍ର ଅଛେ ବଏଲେ। ବେଲେ ସେଥିର୍ଲାଗି ମାକେ ଇଟା ପସନ୍ଦ ନାଇଁ ଆସ୍ଲା। ପିଙ୍କ କଲର୍, ତାର୍ କଲର୍ ବାହାରବା କହେଲେ ଆକାଶୀ କଲର୍, ୟେଲୋ, ବ୍ଲାକ୍, ମାନେ ଇ ସବୁ କଲର୍ ବାହାରବା କହେଲେ, ବାକି ସେଟା ବି ମାକେ ପସନ୍ଦ ନାଇଁ ଆସ୍ଲା। ବାକି କପଡ଼ା ଠିକ୍ ଅଛେ, ବହୁତ ନରମ୍ ବି ଅଛେ। ଆଉ ଏଇଟା କେତେ ଟଙ୍କା ଅଛେ? 1400 ନୁ ଷ୍ଟାର୍ଟିଂ ଏ 2500, 3000 ତକ୍ ଇ ଶାଢ଼ୀଟା ଅଛେ। ଆଉ ଗୋଟେ ଏଇଟା ଦେଖୁନ୍, ମେରୁନ୍ କଲର୍ର ଅଛେ ଆଉ ବ୍ଲାକ୍ କଲର୍ର ବର୍ଡ଼ର ଅଛେ, ପ୍ଲସ୍ ମାଛ ଧଡ଼ି ଟାଇପ୍ର ଅଛେ। ମାନେ ଭଲ୍ ଲାଗୁଥିଲା ଶାଢ଼ୀଟା। ଯେନ୍ ମାନେ ମେରୁନ୍ କଲର୍ର ବେଶୀ ପିନ୍ଧୁଛନ୍, ବହୁତ ବଢ଼ିଆ ଲାଗ୍ବା ବି। ଆଉ ତାପରେ ସାଙ୍ଗେ ଗୁଟେ ଗୁଟେ ଷ୍ଟୋନ୍ର କାମ୍ ବି ହେଇଛେ। ତ ହେ କଥା ହେ, ମାକେ ପସନ୍ଦ ନାଇଁ ଲାଗଲା ଇନୁ। ଅଲଗା ଦୁକାନକେ ଇଟା ଆସ୍ଲୁ। ଇ ଦୁକାନକେ ମୁଇଁ ସାବିତ୍ରୀ ବ୍ରତରେ ବି ଆସିଥିଲି। ଆଉ ଇ ଦୁକାନର ଭିଡ଼ିଓ ନା କରିଥିଲି, ସେମ୍ ଇ ଶାଢ଼ୀ ମାନେ ଦେଖିଥିଲି। ଇଟା ମାକେ ବି ଭିଡ଼ିଓ କଲ୍ରେ ଦେଖେଇଥିଲି। ବାକି ମା କହେଲା କି ଇଟା କପଡ଼ା ନାଇଟା ମିଲଲେ ମୁଇଁ କେନ୍ତା ଏରି ଆନମି, କେନ୍ତା ଅଛି ବୋଲିକରି, ଏନ୍ତା ହିସାବରେ। ତ ସେଥିର୍ଲାଗି ମୁଇଁ ଭାବଲି କି ହଁ, ସେ ତ କେଭେ ଆସ୍ବା, ଯେଭେ ଆସ୍ଲେ ସେ ନିଜେ ନେବା ନ, ଏନ୍ତା ଭାବଲି। ଆଉ ଏଇଟା ଦେଖୁଛି ଶାଢ଼ୀଟା, ଆଉ ଏଇ ଶାଢ଼ୀଟା ଏଇଟା ଟିକେ ସିଲ୍କ ଟାଇପ୍ର ଅଛି, ବାକି କାମ୍ ନା ପୁରା ଇଏଟା ହାତୀ, ତାପରେ ନର୍ତ୍ତକୀ ମାନେ ଇ ସବୁ ଜିନିଷ୍ ମାନେ ଅଛେ। ଆଉ ତାର୍ କଲର୍ ମାନେ ଦେଖଉଛେ ମୁଇଁ ଆପଣମାନଙ୍କୁ ଦେଖାବି। ସେ ଗ୍ରୀନ୍, ବଟଲ୍ ଗ୍ରୀନ୍ କଲର୍ ଗୁଟେ ଅଛେ, ଏଟା ବ୍ଲାକ୍ କଲର୍ ଚକ୍ରରେ ଗୁଟେ ଏଇଟା ଅଛେ। ବୋଇଲେ ଏନ୍ତା କରି କିଛିଟା ଜିନିଷ୍ ମାନେ ଶାଢ଼ୀର ଭେରାଇଟି। ବୋଇଲେ ମା ଖାଲି ଇ ଭେରାଇଟି ଦେଖଲା, ଆହୁରି ବହୁତ ବଢ଼ିଆ ବଢ଼ିଆ ଭେରାଇଟି ଅଛେ, ମାନେ ସିଲ୍କ, ବାଗଲପୁରୀ ସିଲ୍କ ଅଛେ, ତାପରେ ଆମର୍ ପେପର୍ କଟନ୍ ଅଛେ, ଆଉ ତାପରେ ପେପର୍ କଟନ୍ ନାଇଁ, ସରି, ପ୍ଲେନ୍ କଟନ୍, ଆଉ ତାପରେ ଇଟା ଅଛେ କାଣା କି ଆମର୍ ଜିମିଚୁ ଶାଢ଼ୀ, ଆଉ ତାପରେ ଫେନ୍ସି ଶାଢ଼ୀ ମାନେ ଏନ୍ତା କରି ବହୁତ ସାରା ଅଛେ। ତ ତାପରେ ମା ଏଇଟା ଗୁଟେ କପର ସଲଫେଟ୍ କଲର୍‌ରେ ଗୁଟେ ଦେଖଲା। ଆଉ ସବୁ କନଫ୍ୟୁଜ୍ ଥିଲା ଆକ୍ଚୁଆଲି। ଶାଢ଼ୀର କପଡ଼ା ନା ବହୁତ ବଢ଼ିଆ ବି ଅଛେ, ନରମ ବି ଅଛେ। ବାକି ମୁଇଁ ତ ଇହାଦେ ବିଲକୁଲ ଶାଢ଼ୀ ପିନ୍ଧବାର୍ ନାଇଁ, କିଛି ନାଇଁ। ଆଉ ତାର୍ ମାନେ କେଭେ କେନ୍ତା ପିନ୍ଧୁଛେଁ ଥରେ ଅଧେ। ତ ଯେନ୍ ଓକେଜନ୍‌ର ଲାଗି ଦରକାର ହେବା ସେ ଟାଇମ୍‌ରେ ପଛେ ଘିନ୍ମି, କିନ୍ତୁ ସୋଜ୍ ଟାଇମ୍‌ରେ ମତେ ଶାଢ଼ୀ ବିଲକୁଲ ମତେ ଘିନବାର୍ ଦରକାର ନାଇଁନ। ବୋଇଲେ ମୁଇଁ ଶାଢ଼ୀ ନୁ ପୁରା ଦୂରେ ରହୁଛେଁ। ଶାଢ଼ୀ ମତେ ବି ପସନ୍ଦ ଲାଗ୍ସି, ବାକି ଶାଢ଼ୀରେ ମୁଇଁ ନଜର ହଟେଇ ଦେଲିନ ନା, ପୁରା ହେତେ ବି ମତେ ଆଉ ଖାସ୍ ନାଇଁ ଲାଗ୍ବାର୍। ବୋଇଲେ ଏଇଟା ଇ କଲର୍ ଆଉ ଇ କଲର୍‌ରେ ଏଇଟା କେନ୍ତା କରି, କେନ୍ କଲର୍‌ଟା ନେମି କି ସୂତାରେ ଏଇଟା ବୋଲି ପୁରା ବୁଲି ବୁଲି ହଇରାଣ ହେଇଯାଇଛେ ନା। ତ ସେନ ବସିକରି ଆରାମସେ ଏଇଟା ଦେଖାଦୁଖି କରୁଛେ। ଆଉ ଇ ଶାଢ଼ୀ ପରେ ମୁଇଁ ଆପଣମାନଙ୍କୁ ଗୁଟେ କଟନ୍ ଶାଢ଼ୀ ଦେଖଉଛେଁ। ଦେଖୁନ୍, ଇ ଶାଢ଼ୀ ନା ବହୁତ କମ୍ ରେଞ୍ଜରେ ଅଛେ ଆଉ ବହୁତ ବଢ଼ିଆ ନରମ ଅଛେ କପଡ଼ାଟା ବି। ମତେ ଲାଗୁଥିଲା ମୁଇଁ କଟନ୍ ଦୁଇଟା ନେମି ବୋଲି, ଫେର୍ ଭାବିନେଲି କି କୁର୍ତ୍ତି ଟପ୍ ମାନେ ତ ସବୁ ଅର୍ଡ଼ର କରୁଛେ, ତ କାଣା କରମି ବୋଲିକରି। ତ ଏଇଟା ଗୁଟେ ଦେଖୁନ୍, ନୂଆ ପିସ୍ ବାହାର କଲେ। ତ ଏଥି ମାନେ ଦୁଇଟା କଲର୍ ଅଛେ, ସେ ଏଇଟା ଗୁଟେ ଅଛେ ଟିହା କଲର୍ ଆଉ ଗୁଟେ ଏଇଟା ରେଡ୍ ଆଉ ବ୍ଲାକ୍‌ରେ। ତ ମା କହେଲା କି ସବୁବେଲେ କେତେ ରେଡ୍ ବ୍ଲାକ୍ ପିନ୍ଧମି, ଟିହା କଲର୍‌ର ଏଇଟା ଟିକେ ଦେଖସି ବେଲା। ଆଉ ତାପରେ ଦେଖୁନ୍, ଠୁକା ଖୁଲୁନ୍ ଖୁଲୁନ୍ ଗୁଟେ ଆମକୁ ମାନେ ଇଏ ଶାଢ଼ୀ ମିଲିଗଲା। କାଣା ଏଇଟା? କାଞ୍ଜିବରମ ସିଲ୍କ ଶାଢ଼ୀଟା ଏଇଟା। ବୋଇଲେ ଏ ଶାଢ଼ୀ ଗୁଟେ ନଜରରେ ପସନ୍ଦ ଆସିଗଲା ମା'କେ। ତ ସେନୁ ଇ ଶାଢ଼ୀଟା, ଇ ଭେରାଇଟିର ଆଉ ବି ଶାଢ଼ୀ ଦେଖିଲି, ବକ୍ସ ଥି ତଲେ ତଲେ ଅଛି। ବାକି ଇ ଶାଢ଼ୀଟା ଗୁଟେ ନଜରରେ ପସନ୍ଦ ଆସଲା ବେଲେ ଇ ଶାଢ଼ୀର ଅଲଗା ଅଲଗା ଭେରାଇଟି ମାନେ ଏଦେ ତଲେ ଏଇଟା ଦେଖୁଥିଲେ। ବେଲେ ଇଥିରୁ ଗୁଟେ ଶାଢ଼ୀ ଏଇଟା ମା ଘିନିକରି ଆନଲା। ମୋର୍ ଭାଇ ସେନୁ ଫୋନ୍ ପେ କଲା, ବେଲେ ସେଥିର୍ଲାଗି ତାର୍ ପାଖେ ତ ଏତେ କ୍ୟାସ୍ ନାଇଁ ଥାଇ। ଆଉ ଏ ଶାଢ଼ୀଟା କେତେ କାଣା ପଡ଼ଲା ସବୁ ମୁଇଁ ଆପଣମାନଙ୍କୁ ଆଗକେ ଆଗକେ ଭିଡ଼ିଓରେ ଦେଖାମି। ଆଉ କଟନ୍ ଶାଢ଼ୀ ମାନେ ଦେଖୁନ୍, ଇନୁ ବହୁତ ବଢ଼ିଆ ବଢ଼ିଆଟା ଅଛି। ମୋ ମା ଘିନି ସାରଲା ଆଉ କଟନ୍ ଶାଢ଼ୀ। ଏଇଟା ମୁଇଁ ଟିକେ ଫଡ଼େଇ ବଏଲି ଆଉ ଦେଖିଲି, ଇ ଶାଢ଼ୀ ମାନେ ଦେଖୁନ୍, ପୁରା ବଢ଼ିଆ ବଢ଼ିଆ ମାନେ ଏଇଟା ଅଛି ନରମ। ଆଉ ଇ ଶାଢ଼ୀ, ସେମ୍ ଶାଢ଼ୀ ଗୁଟେ ମସଲିନ୍ କଟନ୍ ମୁଇଁ ଘିନିଥିଲି ଯେ ଏଟା 1000 ଟଙ୍କା ପଡ଼ିଥିଲା, ପ୍ଲସ୍ ତାର୍ ଥି ଡିଜାଇନ୍ କିଛି ନାଇଁ ଥାଇ, ସେମ୍ ହେଇ କପଡ଼ା ଏ। ଆଉ ପୁରା ନରମ ଲାଗୁଛେ ଆଉ ମାନେ ଟାଡ଼ି ନାଇଁ ହେବାର୍ ସେ ଶାଢ଼ୀଟା। ବେଲେ ଇ ଶାଢ଼ୀର ପ୍ରାଇସ୍ ବହୁତ କମ୍ ଅଛେ, 450, 300 ଏନ୍ତା କରି ଅଛେ। ବେଲେ ମୁଇଁ କହେଲି କି ନେକ୍ସଟ ଟାଇମ୍ ଆସ୍ଲେ ନେମି, ଆଉ ଶାଢ଼ୀ ତ ବି ହେତ୍କି ନାଇଁ ପିନ୍ଧବାର୍, ବାକି ଇ ଜିନିଷଟା ଭେରାଇଟିଟା ଟିକେ ମତେ ଦେଖେଇ ଦେଇଥ ଯେ ମୁଇଁ ଆସ୍ଲେ ଏନ୍ତାଟା ଦୁଇଟା ନେମି ବୋଲି। ଆଉ ପୁରା ସେମ୍ଟା ମସଲିନ୍ କଟନ୍ ଗୁଟେ ଦେଖୁନ୍, ସମ୍ବଲପୁରୀ ପ୍ରିଣ୍ଟର ମୁଇଁ ଘିନିଛେଁ, ହେଇ ସଜେ ଅଛେ ତେଲ୍, ମୁଇଁ ବେଶୀ ପିନ୍ଧାପୁନ୍ଧି ବି ଆଉ ନାଇଁ କରବାର୍ନ। ଆଉ ଗୁଟେ ଏଇଟା ଖୁଲିକରି ଦେଖିଲି, ଇ ଡିଜାଇନଟା ନିଅ ଯେ ତମକୁ ବଢ଼ିଆ ଲାଗ୍ବା ବୋଲିକରି। ଏଇଟା ପୁରା ବଡିରେ କାମ୍ ଅଛେ ଆଉ ଚକ୍ର ବି ଡିଜାଇନ୍ ଅଛେ ବୋଲିକରି ଏଇଟା ଦେଲେ। ଆଉ ପୁରା ଦେଖୁନ୍ କେତେ ବଢ଼ିଆ ନରମ ଅଛେ। ତ ହେଇଗଲା ଆମର୍ ସପିଂ ଯେତେ କରବାର୍ ଥିଲା। ଆଉ ବେଶୀ ଟାଇମ୍ ହେଇଗଲା ନା, ଇହାଦେ ସେନ୍କେ ଯିବାର୍କେ ପ୍ରୋବ୍ଲେମ୍ ହେଇଯିବା। ବେଲେ ସେଟା ମା'କେ ମୁଇଁ ହରଭରାତେଲ୍ ହରଭରାତେଲ୍ ଆନୁଛେଁ, ଆଉ ମା ବି ପୁରା ରିସ୍ମି ଛୁଟି ଯାଉଛେ ହରଭରାଲେ। ଆଉ କେତେ କାଣା କରବେ କହୁନ୍, ଏକ୍ଲା ଏକ୍ଲା ଯିବେ ସିଆଡ଼େ, ସେ ଶ୍ରୁତିକେ ହଜବେଣ୍ଡ ରଖିଛନ୍, ଫେର୍ ଘରେ ରନ୍ଧା ବଢ଼ା ସେ ଖାଲି ଆସ୍ଲା ବେଲ୍କେ ନା ରନ୍ଧା ବଢ଼ା ଟିକେ ସାରି ଦେଇଛନ୍। ଆଉ ତାପରେ ମୁଇଁ ଗଲେ ଖାଲି ଖାନା ପିନା ଦେବେ। ଆଉ ଇନୁ ଦେଖୁନ୍, ଟୟ ସପ୍ଟେ ଅଛେ, ମସ୍ତ ବଢ଼ିଆ ବଢ଼ିଆ ସଫ୍ଟ ଟୟ ମାନେ ଅଛେ। ତ ଇନୁ ମତେ ଗୁଟେ ଟୟ ଆନବାର୍ ଅଛେ, ଯେନ୍ଟା କି ଆନଲେ ଯାକିର୍ ମୁଇଁ ଆପଣମାନଙ୍କୁ କହେମି। ହଜବେଣ୍ଡ ତ ବହୁତ ଗାଲି ଦେସନ୍ କି ଟୟ ମାନେ ଏନ୍ତା ସେନ୍ତା ଅଛେ ବୋଲିକରି, ଯଦି ବି ନେମି ଘରେ ଅଛେ ଆଉ କିଏ କିଛି ୟୁଜ୍ କରବାର୍ ନି କିଛି ନାଇଁ, ଆଉ ସୁଜ୍ ଘିନା ଘୁନି କରସ ବୋଲିକରି। ତ ଫାଇନାଲି ପୁରା ଇହାଦେ ଟାୟାର୍ଡ଼ ଲାଗିଗଲାନ। ଆଉ ଆମେ ଇହାଦେ ଟିକେ ଏଇଟା ଚାଉମିନ୍, ଏମାନେ ନନଭେଜ୍ ନାଇଁ ଖାନ୍ ଝିଅ ଘରେ, ବେଲେ ଭେଜ୍ର ଚାଉମିନ୍ ଯେନ୍ ଥିଲା ସେଟା ସବୁ ଟିକେ ଟିକେ ଖାଏଲୁ। ଆଉ ଏଇଟା ଘରକେ ଆସ୍ନୁ ବେଲେ ଶ୍ରୁତି ମା ଏଇଟା ଖେଲୁଛେ, ମା ଖେଲୁଛେ, ଆଉ ଏ ହଜବେଣ୍ଡ ଡାଲମା ଫାଲମା ସବୁ ବନେଇକରି ରଖିଦେଇଛନ୍। ଆଉ ଏଇଟା ଦେଖୁନ୍, ସୌମ୍ୟା କେନ୍ତା ମସ୍ତି କରୁଛେ। ନା ଯେ। ଆର୍ ଏ ମା, ଖ ଏ, ଏ ଯୁଗ, ଏ ଯ, ଯ, ଖାଇବ ଯ। ବେଲ୍ ହେଲା। ବାଢ଼, ବାଢ଼, ଖ, ମତେ ଆର୍ ଆସ୍ ନା।